ସମକୁ ମୋର୍ ଜୁହାର, ମୁଇଁ ଯଶସ୍ୱିନୀ ସମ୍ବଲପୁରୀ କିଚେନ୍‌କେ ଆଉ ଗୁଟେ ନୂଆ ରେସିପି ସାଙ୍ଗେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କର ଲାଗି ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ନେଲତା ଶାଗର ରେସିପି ନେଇକରି ଆସିଛେଁ। ଇନ ମୁଇଁ ଫ୍ରେଶ୍ ଶାଗ୍‌କେ ପହେଲା ତୁଲି ଦଉଛେଁ ଦେଖୁନ୍, ତାରପରେ ଆମେ ତାହାକେ ସଫା କରି ତିନ୍‌ରୁ ଚାର୍ ଥର୍ ଧୁଇଦେମା। ଶାଗ୍‌କେ ମୁଇଁ ଧୁଇକରି ଆନି ଆସ୍ଲିନ, ଆଉ ତାକେ ନି କାଟି ଏନ୍ତା ଗୁଟା ରଖିଛେଁ। ଇ ତାର୍ ଢେଣ୍ଟା ମାନେ ଯଦି ଟିକେ ମୁଟା ଥିବା ବୁଢ଼ାଟା ବେଲେ ତାହାକେ ଆପଣମାନେ ଅଲଗେଇ ଦେବେ, ଖାଲି ପତର୍ ପତର୍‌କେ ରାନ୍ଧବେ। ଇଟା କଅଁଲି ଅଛେ ଦେଖୁନ୍, ଛୋଟ୍ ଛୋଟ୍‌ଟା, ହେଥିଲାଗି ମୁଇଁ ତାର୍ ଢେଣ୍ଟା ସହିତ ହିଁ ଏନ୍ତା ତାହାକେ ତୁଲି କରି ରଖିଛେଁ। ତ ଚାଲୁନ୍ ରାନ୍ଧବାଟା ଆରମ୍ଭ କର୍ମା। ଇ ଶାଗ୍‌କେ ନି କାଟ୍‌ବେ, ଏନ୍ତା ହିଁ ରାନ୍ଧବେ ଗୁଟା। ପହେଲା କରେଇ ଗରମ କର୍ମା। କରେଇ ଗରମ ହେଇଗଲା ପରେ ଏଥିରେ ଗୁଟେ ବଡ଼ ଚାମଚ ସୁରସୋ ତେଲ୍ ଦେମା। ତେଲ୍ ଗରମ ହେଲା ପରେ ଗୁଟେ ଚାମଚ ସୁରସୋ ଦେମା। ସୁରସୋଟା ଫୁଟିଗଲାନ, ଇନ ମୁଇଁ ଲେସୁନ୍ ଆଉ ମିର୍ଚାକେ ଦେଖୁନ୍ ଛୋଟ୍ ଛୋଟ୍ ଖଣ୍ଡ କରି ରଖିଛେଁ। ଇତାକେ ଦେଇ ଦେଇକରି ଆମେ ଲେସୁନ୍ ଆଉ ମିର୍ଚାକେ ଟିକେ ଭାଜି ଦେମା। ଲେସୁନ୍ ଟିକେ ବେଶୀ କରି ଦେଇଥିବେ, ବେଶୀ ଲେସୁନ୍ ଦେଲେ ଶାଗ୍‌ରେ ଭଲ୍ ଲାଗ୍‌ସି। ମିର୍ଚା ଲେସୁନ୍ ଭାଜି ହେଇଗଲା ପରେ ଆମେ ଧୁଇକରି ରଖିଥିଲା ଶାଗ୍‌କେ ଏଥିରେ ଦେଇଦେମା। ଶାଗ୍ ଦେଲା ପରେ ଆମେ ତାକେ ଭଲ୍ କରି ମିଶେଇ ଦେମା। ଆଉ ଶାଗ୍‌ଟା ଦଉନ୍ ସାର୍ ନୁନ୍ ନି ଦେବେ, ନୁନ୍‌କେ ଆମେ ପଛେ ଦେମା, ଶାଗ୍ ଟିକେ ସିଝିଗଲା ପରେ। ଏଛିନି ଯଦି ନୁନ୍ ଦେଇଦେମା ବେଲେ ଶାଗ୍‌ରୁ ପାଏନ୍ ବାହାରି ଯିବା ଆଉ ଇଟା ଘେଙ୍ଗଲିଆ ହେଇଯିବା ଶାଗ୍‌ଟା, ଖାଇବାର୍ ଲାଗି ଭଲ୍ ନି ଲାଗେ। ତ ଦେଖୁନ୍, ଇନ ମୁଇଁ ଶାଗ୍‌କେ ଟିକେ ଉଲ୍ଟି ପୁଲ୍ଟି ଦେଲିନ। ଶାଗ୍‌ଟା ଟିକେ ସିଝିଗଲାନ, ତ ଇ ଟାଇମ୍‌ରେ ଆମେ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଆଉ ତାକେ ଭଲ୍ କରି ମିଶେଇ ଦେଇକରି ଆମେ ଶାଗ୍‌ଟା ସିଝବାର୍ ତକ୍ ମିଡ଼ିୟମ୍ ହିଟ୍‌ରେ ତାକେ କୁକ୍ କର୍ମା। ଦେଖିପାରୁଥିବେ, ଇନ ଶାଗ୍‌ରୁ ଟିକେ ପାଏନ୍ ବାହାରି ଯାଇଛେ ଆଉ ଶାଗ୍‌ଟା ସିଝିଗଲାନ। ତ ଇ ପାଏନ୍‌ଟା ଶୁଖା ହେବାର୍ ତକ୍ ଆମେ ତାକେ ଟିକେ ବାଗିର୍ ଭାଜି ଦେମା ଆଉ ପାତିଆରେ ଏନ୍ତା ଟାକେ ଟିକେ ଝାରି ଝାରି ଦେବେ ବେଲେ ଶାଗ୍‌ଟା ଯେନ୍ ଲଟକି କରି ଢିଣା ଢିଣା ହେଇକରି ରହିଯାଏସି, ହେନ୍ତା ଆଉ ଢିଣା ଢିଣା ନି ହୁଏ, ଝାରି ଝାରି ହଉଥିବା ଶାଗ୍। ଦେଖୁନ୍, ପାତିଆରେ ମୁଇଁ ଏନ୍ତା କରି ଦଉଛେଁ, ଆପଣମାନେ ବି ଏନ୍ତା କରବେ। ତ ଶାଗ୍ ଇନ ଖାଇବାର୍ ଲାଗି ରେଡ଼ି ହେଇଯାଇଛେ। ତାକେ ଆପଣମାନେ ଗରମା ଗରମ ପଖାଲ୍ କିମ୍ବା ଭାତ୍ ସାଙ୍ଗେ ଖାଇପାରବେ। ଏଇଟା ଖାଇବାର୍ ଲାଗି ବହୁତ ହି ଭଲ୍ ଲାଗ୍‌ସି। ଆଶା କରୁଛେଁ ଆଜିର ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଭିଡ଼ିଓଟାକେ ଗୁଟେ ଲାଇକ୍ କରିଦଉନ୍, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରିଦେବେ। ଚ୍ୟାନେଲରେ କେହି ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ୍ ଆଡ଼େ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରିକରି ଅଲ୍ ଅପସନ୍‌ରେ କ୍ଲିକ୍ କରିବେ। ରହିଲି, ଫେର୍ ଆସ୍ମି ଆଉ ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ଜୁହାର।